ତ ଜୁହାର, ମୋର୍ ନାଁ ରାକେଶ ଆଉ ସ୍ୱାଗତ କରୁଛେଁ ଆପଣମାନକେ ଆମର ଆରପି ମିଡ଼ିଆ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓରେ ମୁଇଁ ଆପଣମାନକେ ବତାମି କି ଫୋନ୍ର ଷ୍ଟୋରେଜ୍କେ ଖାଲି କେନ୍ତା କର୍ମା। ତ ଫ୍ରେଣ୍ଡସ୍, ଭିଡ଼ିଓକେ ଲାଷ୍ଟ ତକ୍ ଦେଖ। ତ ଚଲୋ, ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡସ୍, ସବକର୍ନୁ ପହଲା ଆମେ ସେଟିଂକେ ଯିମା। ଆଉ ସେଟିଂକେ ଗଲା ପରେ ଆପ୍ସ ଆଣ୍ଡ ନୋଟିଫିକେସନ୍ ଉପରେ କ୍ଲିକ୍ କର୍ମା। ତ ଫ୍ରେଣ୍ଡସ୍, ତାର ଉପରେ କ୍ଲିକ୍ କରି ସାରଲା ପରେ ସି ଅଲ୍ ଆପ୍ସ ଉପରେ କ୍ଲିକ୍ କର୍ମା। ତାରପରେ ଫ୍ରେଣ୍ଡସ୍, ଆପଣମାନଙ୍କର ଫୋନ୍ରେ ଯେତ୍କି ବି ଆପ୍ ଥିବା, ସେ ସବୁ ଆପଣମାନକେ ଦେଖବାକେ ମିଲବା। ତ ଫ୍ରେଣ୍ଡସ୍, ଆପଣମାନଙ୍କର ଫୋନ୍ରେ କିଛି ଅଲଗା ଥିବା, ତ ଆପଣମାନେ ଠିକ୍ସେ ଦେଖିନେବେ। ତ ଫ୍ରେଣ୍ଡସ୍, ଇନୁ ଆପଣମାନେ ଯେନ୍ ଆପ୍କେ ବେଶୀ ୟୁଜ୍ କରସନ୍, ସେ ଆପ୍ ଉପରେ କ୍ଲିକ୍ କରି କରି ଷ୍ଟୋରେଜ୍ ଅପସନ୍ ଉପରେ କ୍ଲିକ୍ କରବାର୍ ଅଛେ। ତାରପରେ ଫ୍ରେଣ୍ଡସ୍, ସେଇ ଆପ୍କେ କ୍ଲିୟର୍ କ୍ୟାଶ୍ କରିଦେବେ। କ୍ଲିୟର୍ କ୍ୟାଶ୍ କରି ସାରଲା ପରେ ଫ୍ରେଣ୍ଡସ୍, ଆପଣମାନକେ ତଲେ 0 ବି ବତାବା। ତ ଫ୍ରେଣ୍ଡସ୍, ଆପଣମାନେ ଯେନ୍ ଆପ୍କେ ବେଶୀ ୟୁଜ୍ କରସନ୍, ତ ସେତାର ଉପରେ କ୍ଲିକ୍ କରି କରି ସବୁକେ କ୍ଲିୟର୍ କ୍ୟାଶ୍ ଉପରେ କ୍ଲିକ୍ କରିଦେବେ। ତ ଫ୍ରେଣ୍ଡସ୍, ଏନ୍ତା କଲେ ଆପଣମାନଙ୍କର ଫୋନ୍ର ଷ୍ଟୋରେଜ୍ ଖାଲି ହେଇଯିବା। ତ ଫ୍ରେଣ୍ଡସ୍, ଭିଡ଼ିଓକେ ଲାଇକ୍ କର, କମେଣ୍ଟ କର, ଆଉ ଏନ୍ତା ନୂଆ ନୂଆ ଟିପ୍ସ ଆଉ ଟ୍ରିକ୍ସ ଭିଡ଼ିଓ ଦେଖବାର୍ ଲାଗି ସବସ୍କ୍ରାଇବ୍ କର ଆମର ଚ୍ୟାନେଲ୍କେ। ତ ଫ୍ରେଣ୍ଡସ୍, ନେକ୍ସଟ ଭିଡ଼ିଓରେ ମିଲମା, ସେ ଲାଗି ଜୟ ହିନ୍ଦ, ଜୟ କୋଶଲ, ଜୟ ମା ସମଲେଇ।